ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମ ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ କିନି ଇଟା ଦେଖୁନ୍, ମୋର୍ ଭାଇ କିନି ବଜାର ଯାଇଥିଲା। ଇଟା କିନି ଆମର୍ ଗାଁ ପାଖେ ନ ବସ୍ସି ଗୁଟେ ସୁନାମୁଦି ନ ବଜାର। ତ ଇଟା ଯାଇଥିଲା, ତାମାନେ ନିଜେ ନ ଯାଇଥିଲା, ନି କହିବି ତୁନ୍ ଶାଗ୍ କେନ୍ତା ଆନବ ବୋଲିକରି, ତାର୍ ମାନେ ଯାଇକରି ଆନିଛେ। ତ ବହୁତ ବଢ଼ିଆ ବଢ଼ିଆ ତୁନ୍ ଶାଗ୍ ଆନିଥିଲା ସବୁ। ଆଉ ଇଟା ଦେଖୁନ୍, ତ ଦେଖୁନ୍, ଇଟା ସବୁ ଅଛେ ତୁନ୍ ଶାଗ୍। ଇଟା କିନି ମିକ୍ସଚର୍, ଚିପ୍ସ, ଆଉ କିନି ଆଲୁ ଉଇଲ୍, ଆଉ ଇଟା କିନି ଚାଉଲ୍ ବରା ବି ଆନିଥିଲା, ପାତଲଘଣ୍ଟା, ଧନିଆ ପତର୍, ଝୁଲେର୍, ମୂଲା ଶାଗ୍, କୁବି ଶାଗ୍ ସବୁ ଆନିଥିଲା। ମୂଲା ଥିଲା ଏଟା, ମୂଲା ଶାଗ୍, ଆଉ କିନି ଧନିଆ ଏନ୍ତା ସବୁ ଆନିଥିଲା, ଜିରା ମସଲା। ଆଉ ଇ ଚିପ୍ସ କିନି ବହୁତ ହି ପୁରା ବଢ଼ିଆ ଲାଗ୍ସି ଖାଇଲେ। ଆଉ ଏଟା ଦେଖୁନ୍, ଆୟୁଷ ମାନେ ଆସିଥିଲେ ବେଲେ ମୁଇଁ ଭିଡିଓ ବନେଇ ଦଉଥିନି। ଏ, କାଁ ଲଗୁଛି ଇଆଡ଼େ, ଏନ୍ତିଆ ଦିଶବା। ହଁ, ନି ଦିଶବା, ନି ଦିଶବା, ନି ଦିଶବା। ଦେଖୁନ୍, ଆୟୁଷ କେ କାଁ ଖାଉଛି ଯେ। ଯା ଲମି ଯା ଭିତରକେ। ଭଟକି। ଦେଖୁନ୍, ଏଟା କିନି ମୁଇଁ କିନି ମୁହଁ ମୁହାଁ ଧୁଇ କରି ରେଡି ଯେ କୁରି କୁରା ନି ହେବା ତାଲି ପାଉଡର ଲଗାମି। ଆଉ ଏଟା ଦେଖୁନ୍, ଦୁଇ ଭାଇ ଭଉଣୀକେ କାଁ ଖାଉଛନ୍ ଯେ କୁରକୁରି। ଆୟୁଷ ସବୁ ସାରି ଦେଲାନ ଖେଇକରି। ହାଁ କରଛି କେନ୍ ପୁରା। ଆୟୁଷ, କାଁ ଖାଉଛୁ? ସିଙ୍ଗଡ଼ା ବଲ, ସିଙ୍ଗଡ଼ା। ସିଙ୍ଗଡ଼ା ଖାଉଛି। କାଁ ରେ ଏଟା ଦେଖୁନ୍ ଜଲ୍ଦି। ସିଙ୍ଗଡ଼ା ହେ। ହେଥିନ୍ ସିଙ୍ଗଡ଼ା ଥିସି। ମିକ୍ସଚର ଖାଉଛି, ସିଙ୍ଗଡ଼ା ବୋଲଛି। ଦେଖମା। ଗୋଠିଆ ବାଲି ଯିବୁ କେ କହ ପହେଲା। ହେନକେ ଯା କହ। ଇଆଡ଼ୁ ନି ଦିଶେ ରେ, ହେନକେ ଯା। ହେନକେ ଯା, ହଁ। ଗୋଠିଆ ବାଲି ଯିବୁ କେ କହ। ତ ଆପଣମାନେ ଦେଖିଲେ ଆୟୁଷର ମସ୍ତି। ଆଉ କିନି ଇଟା ଦେଖୁନ୍ ପୁଷ୍ପା ଘରର ବାବୁ। ମୁଇଁ କିନି ଯାଉଛେଁ ବେଲକେ କିନି ପୁଷ୍ପା ଆସିଛେ, ତ ତାର୍ ମା କିନି ବହୁତ ପୁରା ଜର୍ ହେଲା, ମୋର୍ ମିତ୍ ମାକେ। ବୋଇଲେ କିନି ସେଥିଲାଗି ଆସିଛେ, ନାଇଁ ହେଲେ ତ ଇହାଦେ ନି ଆସେ ବୋଲି କହୁଥିଲା, ତାହାକେ ବି ଭଲ୍ ନି ଲାଗବାର୍। ତ କାଁ କର୍ମା, ହେନ୍ତା ହେସି, ମୁଇଁ ରହେଲି ମାସେ। ତ ଇଟା ଆମେ ଯାଉଛୁଁ ନ କଲଗାଁପାଲିକେ ଅଲବିଦା କହିକରି ଗଣ୍ଠିଆପାଲି, ମା ଘରନୁ ଶାଶୁଘର୍। ତ ଦେଖୁନ୍ ବାଟର୍ ଭିଉ, ଅଧା ବାଟେ ମୁଇଁ କିନି ସୁଟିଂ କରିଛେଁ, ତ ଆପଣମାନେ ଭିଉ ଦେଖୁନ୍, ବହୁତ ହି ପୁରା ସୁନ୍ଦର ଦିଶୁଛେ। ଆଉ ମତେ ଏନ୍ତା ଜଙ୍ଗଲ ବେଲେ କିନି ବହୁତ ହି ପୁରା ବଢ଼ିଆ ଲାଗ୍ସି, ବାକି ଡର୍ ଡର୍ ବି ଟିକେ ଲାଗ୍ସି। ଅନ୍ଧାରେ ଡର୍ ଲାଗ୍ସି, ବାକି ଦିନ ବେଲେ ଡର୍ ନି ଲାଗେ। ତ ପୁରା ମସ୍ତ ଦେଖୁନ୍ ଭିଉ ହେଇଛେ। ଆଉ ଏଟା କିନି ଯିବାର ବାଟେ ପଡ଼୍ସି ଗୁଟେ ଛେଲ୍ ଖେଇ। ଘୁମେର୍ ବାଟୁ ଗଲେ ବି ହେସି, ଛେଲ୍ ଖେଇ ବାଟୁ ଇଟା ଆମେ ଯାଉଛୁଁ। ଆସ୍ଲା ବେଲ୍କେ ବି ଛେଲ୍ ଖେଇ ବାଟୁ ହିଁ ଆସ୍ଲୁ ଆମେ। ତ ଗାଁ ନାଁ ଛେଲ୍ ଖେଇ ଏ, ତ ଅଜବ୍ ଟିକେ ଲାଗୁଥିବା, ବାକି ଛେଲ୍ ଖେଇ ଏ ଗାଁ ନାଁ। ତ ଦେଖୁନ୍, ଇଟା ଆମେ ଯାଉଛୁଁ, ଗାଡ଼ି ଟିକେ ବନ୍ଦ ହେଇଯାଇଥିଲା, ତ ଫେନ୍ ଷ୍ଟାର୍ଟ କରୁଛୁଁ ଇଟା। ଆଉ ଫେନ୍ ଘେ ଯିମୁ, ଇନ କିନି ବାଟେ ବ୍ରିଜ୍ ଟେ ପଡ଼୍ସି, ଯେନ୍ଟା କି ଘସିଆନ୍ ଆଉ ଛେଲ୍ ଖେଇର ମଝାମଝି। ଘୁମେର୍ ବାଟୁ ଗଲେ ବି କିନି ନଏଦ୍ ପଡ଼୍ସି, ଏଟା ତ ଲାଗିଛେ ଇନ ସବୁ ଗୁଟେ ନଏଦ୍ ଏ ପାଖେ ପାଖେ। ତ ଦେଖୁନ୍, ଗାଁ ଗହଲିର ଭିଉ ତ ଏନ୍ତା ହିଁ ଏକା ହେବା, ବହୁତ ହି ବଢ଼ିଆ ଲାଗ୍ସି ଗାଁ ଗହଲି ଥି। ତ ଏଇଟା କିନି ମୁଇଁ ଟିକେ ଟିକେ ସୁଟିଂ କରିଦେଇଛେଁ, ଯେନ ଯେନ୍ତା ହେଇପାରିଛେ। ଭଲ୍ ନି ଲାଗବାର୍, ବାକି ହେତ୍କି ଦିନ୍ ମାସେ ପୁରା ରହେଲି, ଆଉ କିନି ଯାଉଛେଁ ଯେ କାଁ କର୍ମା, ଫେର୍ ବି ଯିବାର୍ ପଡ଼୍ସି। ଲେକିନ୍ ମୋର୍ ମା'କେ ଜର୍ ଆନିଥିଲା, ତ ହେଥିର୍ ଲାଗି ମତେ ରହେବାର୍ ପଡ଼୍ଲା। ଗଲା ବେଲ୍କେ କିନି ପୁରା ବହୁତ ହି ବଢ଼ିଆ ଲାଗୁଥିସି ମା ଘରକେ ଗଲେ, ଆଉ ଆସ୍ଲା ବେଲେ ପୁରା କେନ୍ତା ଭଲ୍ ନି ଲାଗେ ଟିକେ ବି ପୁରା। ହେତ୍କି ଦିନ୍ ରହିଥିବ ଆଉ ଆସ୍ଲେ ପୁରା, ଯାହାକେ ବି ହଉ, ସମଗ୍ର କଥା ନ ନାଇଁ, କେତେ ଲୋକକେ ଭଲ୍ ବି ଲାଗ୍ସି ତା ଶାଶ୍ ଘରକେ ଯିବାର୍ ଲାଗି। ତ ଇଟା ଆମେ ଯାଉଛୁଁ, ନି ଆସ୍ଲେ ତ ନି ଚଲେ। ତ ଇଟା ଦେଖୁନ୍, ମୁଇଁ ଯେନ୍ଟା ବ୍ରିଜ୍ କହୁଥିନି ଆପଣମାନଙ୍କୁ, ଇଟା ସେ ବ୍ରିଜ୍ ଏ। ଆଗ କିନି ବ୍ରିଜ୍ ନି ବନିଥି, ପୁରା ସେ ଏନ୍ତା ଥିଲା, ନଏଦର ବାଲି ବାଲି ପୁରା ଆନା ଆନା। ପେନ୍ ଯେତେ ବି ଯାଉଥାଉ କିନି, ଚାଲି ଚାଲି ପୁରା ଏନ୍ତା ଗଲେ ଯେ ହୁଏ। ତ ଇଟା ବ୍ରିଜ୍ ଟେ ହେଲା, ବହୁତ ହି ପୁରା ବଢ଼ିଆ ହେଲା, ଆନା ଯାନା ଆରୁ ଅସୁବିଧା ନି ହେବାର୍। ନି ହେଲେ ଆଗ ପୁରା ବହୁତ ହି ପୁରା ପ୍ରୋବ୍ଲେମ୍ ହଉଥିଲା। ଯେତେ ବେଗ୍ ବୁଗା ଯାଁ ବି ଧରିଥିଲେ କିନି, ସବୁ ହାତେ ଧରି କରି ଆନା ଯାନା ହେବାର୍ ପଡ଼େ, ଭିଜି ଭୁଜା ଯାଏ। ତ ଇଟା ଆମେ ବ୍ରିଜ୍ ଡେଗି ସାଇଲୁ। ତାପରେ ଇହାଦେ କିନି ଘସିଆନ୍ ଆସ୍ବାନୁ। ଘସିଆନ୍ ତ ଆପଣମାନେ ଦେଖିଛନ୍, ଫେନ୍ ବି ମୁଇଁ ଆପଣମାନଙ୍କୁ ଦେଖାତେ ଯିମି ଭିଉ। ସେ ଆସ୍ଲା ବେଲେ କିନି ଅନ୍ଧାର ହେଇଥିଲା, ତ ହେଥିଲାଗି ମୁଇଁ ନି ଦେଖେଇନ। ତ ଇଟା ଆମେ ଯାଉଛୁଁ। ଇଟା କିନି ଇହାଦେ ସିଆଡ଼ୁ ବି ଆସ୍ଲେ ହେସି ଘୁମେର୍ ବାଟୁ, ସେନ କିନି ଆମର୍ କଲେଜ୍ ପଡ଼୍ସି ଘସିଆନ୍ର, ଘସିଆନ୍ କଲେଜ୍ ଯେନ ମୁଇଁ ପଢ଼ୁଥିନି। ତ ସେ ବାଟୁ ହେଇଥିଲେ ମୁଇଁ ଆପଣଙ୍କୁ ଦେଖେଇଥିତି। ଭିତରେ ଅଛେ, ବାକି ଭଲସେ ନି ଦିଶେ। ତ ଇହାଦେ କିନି ଆସ୍ବା ହସ୍ପିଟାଲ। ହସ୍ପିଟାଲ କିନି ପୁରା ଜାତି କିନି ସାମ୍ନାରେ ପୁରା ଅଛେ ନ, ଛେଲ୍‌ଖେରୁ ଯିବେ ବେଲେ ପୁରା ସାମ୍ନାରେ ପଡ଼ବା। ତ ଦେଖୁନ୍, ହେଟା ଗେଟ୍ ଯେନ୍ ଅଛେ, ଟିକେ ଟିକେ ନ ଦିଶଲା, ମୁଇଁ ଭଲସେ ଟିକେ ସୁଟିଂ କରି ନି ପାରଲି। ତ ଦେଖୁନ୍, ହେଟା ସିଆଡ଼େ ହେଟା ହସ୍ପିଟାଲ। ଦେଖୁନ୍, ଏଟା ବାଡ଼ା ଦିଆହେଇଛେ ସବୁଟା। ହସ୍ପିଟାଲ ଏନା କିନି କ୍ଲିନିକ୍ ଖୋଲା ହେଇଛେ, ମେଡିସିନ୍ ମାନେ ସବୁ ଏନା ମିଲସି। ଆଉ ଇଆଡ଼େ କିନି ଅରବିନ୍ଦ ଅଛେ ଭୁଇନି ସାଇଡ୍ କେ। ଆଉ କିନି ଆମେ ପଢୁଥିଲୁ ବେଲକେ କିନି ଏତେ ଇଟା ନି ଥି। ଏବେ କିନି ପୁରା ବହୁତ ପୁରା କେତନି କେତେ ଚେଞ୍ଜ ହେଇଗଲାନ ଘସିଆନ୍। ଆମେ ଯେତେବେଲେ କଲେଜ ଆସୁଥିନୁ ନି, ସେ ଟାଇମ୍ରେ ଏତେ ବି କିନି ଦୁକାନ ନି ଥି, ପୁରା କମ୍ ଥିଲା, ପୁରା ବହୁତ କମ୍ ଥିଲା। ତ ଇଟା ଦେଖୁନ୍, ଆଗକେ ବସ୍ତି ଅଛେ, ଯେନ୍ଟା କି ସବୁ କପଡ଼ା ଦୁକାନ ମାନେ ଅଛେ, ଫଲମୂଲ ସବୁ, ସବୁ ପୁରା ମିଲସି ଇନ ଘସିଆନ୍ ନ। ତ ଇନ ଆଜିକା କିନି ମାର୍କେଟ ଏ ଘସିଆନ୍, ସୋମବାର ଦିନ ବସସି ବଜାର। ତ ଦେଖୁନ୍, ବହୁତ ପୁରା ଭିଡ଼ ଅଛେ, ଗାଡ଼ି ମଟର ସବୁ। ହୁଇନି ସାଇଡ୍ କେ ବସିଥିଲା, ତ ମୁଇଁ ସେଟା ସୁଟିଂ ନି କରିନ। ଗୁଟେ ସାଇଡ୍ କେ ମୁଇଁ ଦେଖେଇ ଦେଇଛେଁ। ଆଉ ବହୁତଟେ ଭିଡ଼ ଥିଲେ କିନି, ତ ହେଥିର୍ ଲାଗି କିନି ମୁଇଁ ସୁଟିଂ ନି କରିନ ସିଆଡ଼େ। ଯେ ସବୁ ଏନ୍ତା ଚିହ୍ନା, ଯେନ୍ଟା କି ମୋର୍ ଭିଡିଓ ମାନେ ଦେଖସନ୍ ସେମାନେ। ତ କେନା କେନ୍ତା ଟିକେ ଟିକେ ମୁଇଁ କରିଦେଇଛେଁ ଭିଡିଓ ସୁଟିଂ, ତ ଆପଣମାନଙ୍କୁ ଭିଉ ଦେଖେଇ ଦଉଛେଁ। ଆଗକେ କିନି ବସ୍ତି ଅଛେ ଭିତରକେ, ତ ସେ ଭିତରକେ ତ ଯିବାର୍ ନି ପଡ଼େ। ଏ ଦେଖୁନ୍, ସବୁ ଦୁକାନ ମାନେ, ଫଲ୍ ମୂଲ୍ ଦୁକାନ, କପଡ଼ା ଦୁକାନ, ଚପଲ ଦୁକାନ ସବୁ ଅଛେ। ଆଉ କିନି ଭୁଇନି ସାଇଡ୍ କେ କିନି ହୋଟେଲ ଅଛେ। ତ ଦେଖୁନ୍, ଇଟା ତ ଆମେ ଇଆଡ଼େ କାଟ୍ମା ରାଇଟ୍ ସାଇଡ୍ କେ। ଆଉ ଇନ କିନି ଇହାଦେ ଆସ୍ବା ସ୍କୁଲ ଘସିଆଁର, ଦେଖୁନ୍। ତାପରେ କିନି ଲର୍ମା ଆସ୍ବା ଘସିଆଁର ପରେ। ଆଉ ଇଟା ଆମେ ଦମକିପାଲି ଗ୍ୟାସଲେଟ୍ ଏନ୍ତା ଯିମୁ। ତ ଇଟା ଆମେ ସୋମବାର ଦିନ ଯଉଛୁ ଆମର୍ ଗାଁ, ଯେନ୍ଟା କି ଗଣ୍ଠିଆପାଲି। ତ ବାଟର୍ ଭିଉ କିନି ବହୁତ ପୁରା ସୁନ୍ଦର ଦିଶୁଛେ। ଦେଖୁନ୍, ଧାନ ଚାଷ ମାନେ ସବୁ ଅଧା କିନି ଧାନ ମାନେ କାଟି ବି ସାରିଲେନ। ଆଉ ଏଇଟା ଦେଖୁନ୍, ଟିକେ ନି ସୁଟିଂ କଲା ବେଲେ ଝାନ୍ସା ଟିକେ ପଲେଇ ଯାଉଥିଲା। ପୁରା ବଢ଼ିଆ ନଈ ତ ଅଛି। ଆର୍ ଇନ କିନି କେନ୍ କେନ୍ ଗାଁ ମାନେ ପଡ଼୍ସି ତ ମୋର୍ ମନେ ନି ପଡ଼ବାର୍। ଇ ଭିଡିଓଟା କିନି ଛାଡ଼ିଥିଲି କାଲିକା, ବାକି ମୁଇଁ ଏଡିଟ୍ କରି ନି ପାରଲି ତ ହେଥିର୍ ଲାଗି। ଆଉ କିନି ଆମର୍ ଗାଁର ବି ଟିକେ ରହିଥିଲା ଭିଡିଓ, ସେଟା ବି ମୁଇଁ ଶୋ ନି କରିଥିଲି ନା, ନି ହେଲେ ତ କାଲିର ଭିଡିଓ ଯେନ୍ ମୁଇଁ ଅପଲୋଡ୍ କଲି, ସେଥି ମୁଇଁ ଦେଇ ଦେଇଥିତି। ତ ଏନ୍ତା ରହିଯାଇଥିଲା, ତ ସେଟା ବି ମୁଇଁ ଏଥି ଏଡ୍ କରିଦେନି। ଆଉ ଆମର୍ ଆସ୍ଲା ବେଲେ କିନି ଭିଉ ପୁରା ବଢ଼ିଆ ହେଇଥିଲା। ପୁରା କେତେବେଲେ କେନ୍ତା ବାଦଲ୍ କରିଦିଏ, କିନି ଖରା କରିଦିଏ। ତ ବାଦଲ୍ କରିଥିଲେ ଆସ୍ବାର୍ ଲାଗି ବହୁତ ହି ପୁରା ବଢ଼ିଆ ଲାଗ୍ସି। ଆଉ କିନି ଇଟା ତ ଶୀତ୍ ମାସ୍ ଏ, ତ ହେଥିର୍ ଲାଗି କିନି ଯେତେବେଲେ ବି ହଉ କିନି ଥଣ୍ଡା ପବନ୍ ମାର୍ସି, ଶୀତ୍ କରସି। ତ ଏଇଟା କିନି 10 ବାଜିଥିଲା ନ ଏନ୍ତା, 10 କି 10:30 ଏନ୍ତା ହେଇଥିଲା। ଆଉ ଏଇଟା ଆମେ ଯାଉଛୁଁ। ଆଉ ଆମେ ଘରକେ ପହଞ୍ଚୁନ୍ ପହଞ୍ଚୁନ୍ କିନି 11, 11:30 ଏନ୍ତା ହେଇଗଲା। ଯେନ୍ତା କଲେ ବି ଦୁରିଆ ରାସ୍ତା ଏ ତ ହେଥିର୍ ଲାଗି କିନି ଲେଟ୍ ହେସି ଆସ୍ବା ଯିବାର୍ଟା। ସବୁବେଲେ ନ ଅଟକି ଅଟକି କରି ବାଟେ ଏନ୍ତା ଆଏସୁଁ ତ ହେଥିର୍ ଲାଗି ଘିନା ଘୁନି କରି କରି। ଆଉ କିନି ମୋର୍ ମାମୁଁ ଗାଁ ଦି ଗଲେ କିନି ପୁରା ପାଖ୍ ପଡ଼୍ସି ଫଲସାମାଲ୍ ବାଟୁ। ଇଥର କିନି ମୋର୍ ମାମୁଁ ଗାଁ ବାଟୁ କିନି ଆସ୍ମୁ ବୋଲିକରି ଭାବୁଥିନୁ, ବାକି କିନି ମୁଇଁ କହେଲି ଯେ କିନି ମାନେ ରଖି ପକାବେ ସେନ୍କେ ଗଲେ ଫେନ୍ ବୋଲିକରି କହେଲି, ବହୁତ ଲେଟ୍ ହେବା ବୋଇଲେ। ଆଉ କିନି ହେନ୍ତେ ହି ବି ଲେଟ୍ ବି ହେଇଯାଇଥିତା, ଯେନ୍ତା କଲେ ବି କିନି ଛନେ ବସିବାର କଥା ନି ହେଲେ ତ ଭଲ୍ ନି ଲାଗେ ନା। ତ ହେଥିର୍ ଲାଗି କିନି ଫଲସାମାଲ୍ ବାଟୁ ଆମେ ନି ଆସିନୁ। ଆଉ ଘରେ କିନି ମିସ୍ତ୍ରୀ ମାନେ ପୁରା ଲାଗିଯାଇଥିଲେ ନା, ତ ହେଥିର୍ ଲାଗି ସବୁ ସାମାନ ପତର୍ ଖଞ୍ଜା ବିଡ଼ା କରବାର୍ ଲାଗି କିହେ ନି ଘରେ। ତ ହେଥିର୍ ଲାଗି କିନି ଆମକୁ ଜଲ୍ଦି ଜଲ୍ଦି ଟିକେ ଆସ୍ବାର୍କେ ପଡ଼ଲା। ତ ଏଇଟା ଦେଖୁନ୍ ଆଗଲପୁର ବ୍ରିଜ୍। ବ୍ରିଜ୍ ତ ମୁଇଁ ସବୁବେଲେ ସୁଟିଂ କରସି, ଯେତେବେଲେ ବି ଯେନ୍ ଆଡ଼େ ଗଲେ କି ଆଇଲେ ବି। ତ ଦେଖୁନ୍, ଫାଇନାଲି ଆମେ ଘରକେ ପହଞ୍ଚି ଆସିଲୁନ। ଆଉ କିନି ଇନ କିନି ଅଧା ଘଣ୍ଟା ଯାକ ହେଇଯାଇଥିଲାନ। ଆଉ ଏଇଟା କିନି ମୁଇଁ ଶାଗ୍ କିନି ରାନ୍ଧିଦେଲିନ। ଦେଖୁନ୍, ଆଉ ଏଇଟା ଅମୃତଭଣ୍ଡା ସିଝା ହେଇଛେ, ତ ଏଇଟା ତରକାରୀ କରାହେବା। ଆଉ କିନି ଦାଏଲ୍ ହେଇ ସାରିଥିଲାନ, ଖାଲି ମାଂସ ଆଉ ତରକାରୀ ରାନ୍ଧା ହେଲା। ତ ଚାଲୁନ୍ ଫେନ୍ ଆପଣମାନଙ୍କୁ ମୁଇଁ ଦେଖଉଛେ ମୋର୍ ମା କାଣା କାଣା ପଠେଇ ଦେଇଛନ୍ ଯେ ମତେ, ମାନେ ଦେଇଛନ୍ ଯେ ପଠେଇ ଦେଇଛନ୍ ବୋଲଛେ, ମୁଇଁ ତ ଯାଇଥିନି। ତ ଏଇଟା ଆମେ ଘିନିଛୁ ବାଟେ ସେଓ, କଦଲୀ, ଆଉ ଏଇଟା ଦେଖୁନ୍ ଝିଲପି ଅଛେ, ଆଉ ଚାଉଲ୍ ବରା, ସିଙ୍ଗଡ଼ା, ଆଉ ଏଇଟା ଗଜା ଅଛେ, ଗଜା। ଆଉ କିନି ଏଇଟା ମାୟା ଆଉ ବହଲ୍, ଏଇଟା ତ ଘରୁ ଅଣା ହେଇଛେ ସବୁ। ଏଇଟା ବରି, ଆଉ ଏଇଟା ମୋର୍ ମା ଏଇଟା ସକାଲୁ କିନି ସୁଜି ପିଠା କରିଦେଇଛନ୍। ସୁଜି ପିଠା ପୁରା ବହୁତ ହି ବଢ଼ିଆ ଲାଗ୍ସି। ଆଉ ହେଟା କିନି ବାଟେ ଆମେ ଘିନି କରି ଆନିଛୁ ଚାଉଲ୍ ବରା, ସିଙ୍ଗଡ଼ା। ଆଉ ଏଇଟା ଦେଖୁନ୍ ଦେଇଛନ୍ ଏଇଟା ସେ ବଡ଼ମା ଘରେ ଗୁଟେ କୁରକୁଟି ଘରେ। ତାର୍ ନାଁ କିନି ଲଲିତା ଏ, ବାକି କିନି କୁରକୁଟି ବୋଲିକରି କିନି ଅଭ୍ୟାସ, ସବେ ପୁରା ଡାକସନ୍ ତ ହେଥିଲାଗି କହିଦଉଛେଁ। ଏଇଟା ସରଫ ସାବୁନ୍ ବି ସବୁ ଦେଇଥିଲେ, ସାବୁନ୍ 4 ଟଙ୍କା, ଆଉ କିନି ସରଫ ଆଉ ତେଲ୍ ଟିକେ ଦେଇଥିଲେ। ଆଉ ଏଇଟା ଲେମ୍ବୁ, ତାର୍ ଗଛଟା ନ। ଆଉ ଏଇଟା ଅଛି ଲେହେଡ଼ି ଭାଇଲାଟା। ଦେଖୁନ୍, ସବୁ ଏଇଟା ବାଇଗନ୍ ଅଛେ ଆଉ ତେତେଲ୍ ବି ଦେଇଛନ୍। ଇନ ତ ହେନ୍ତା ବି କିଛି ନି ମିଲେ, ତୁନ୍ ଶାଗ୍ ବି ବଜାର୍ ହେଲେ ତ ହେଥିଲାଗି। ଆଉ ଏଇଟା ଲାଉ ଅଛେ। ଦେଖୁନ୍, ବଗି ପାତଲଘଣ୍ଟା ଆଉ କିଛି ମିସ୍ନା ପତର୍ ବି ଧରିକି ଆସିଛନ୍ ଆଉ ପାଲଙ୍ଗ ଶାଗ୍, ପାତଲଘଣ୍ଟା ବି ବହୁତ୍ ଟେ ପୁରା। ଆଉ ହେଙ୍ଗୁଆ ବି ଇଟା ଦେଇଛନ୍। ଦେଖୁନ୍, ମୋର୍ ମା ସବୁ ଇଟା ଦେଇଛନ୍। ତ ଦେଖିଲେ ଆପଣମାନେ କାଣା କାଣା ମୋର୍ ମା ପଠେଇଥିଲେ ଯେ। ଏଟା କିନି ଆମର୍ ଗଛର୍ ମାୟା, ବହଲ୍ କିନି ସବୁ ବିଦରି ଯାଇଥିଲା ପାଚଲାଟା। ଆଉ ଏଟା ଦେଖୁନ୍ ଉପର ଭିଉ ଟିକେ ଆପଣମାନେ। ତ ଘର୍ କିନି ଏତ୍କିଟା ବନିଥିଲା ଆଉ କିନି ମୁଇଁ ସୁଟିଂ କରିଛେଁ। ତ ଘର୍ କମ୍ପ୍ଲିଟ୍ ହେଲାଟା ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖିବେ। ତ ଇନ ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରିଛେଁ। ଯଦି ଆପଣମାନଙ୍କୁ ଭିଡ଼ିଓ ଟିକେ ବି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। Thank you all.